ତ ହେଲୋ ଗାଇସ୍, କେନ୍ତା ଅଛ ଆପଣମାନେ? ଏଖେନ୍ ଇଟା ଆମେ ବାହାରଲୁ ଆମର୍ ଫିଲ୍ଡ ଯିବାର୍ ଲାଗି, ଯେନେ କି ଆମେ କ୍ରିକେଟ୍ ଖେଲସୁଁ। ତ ଇ ରାସ୍ତାନେ ଏଖେନ୍ ଆମେ ଆମର୍ ଫିଲ୍ଡ ଯିମୁ। ଆଉ ଇନେ ଏଖେନ୍ ଆମର୍ ଠିଆ ହେଇଛେ ଆମର୍ ଗାଡ଼ି, ଯେନେ କି ଆମେ ଏଖେନ୍ ଇଥି ଯିମୁ ଫିଲ୍ଡକେ। ତ ଚାଲ ଦେଖମା ରାସ୍ତା ଏରା ଦେଖ, ଆଉ ଏନ୍ଜୟ କର ଗାଇସ୍। ତ ଦେଖ, ଇଟା ହଉଛେ ଆମର୍ ରାସ୍ତା ଯେନ୍ ଯିସୁଁ ତରା ତରା, ମାନେ ଇଟା ଆମ୍ ବଗିଚା, ବହୁତ ବଡ଼୍ ଆମ୍ ବୁରେଇ ଗଛ ଯେନ୍ଟା କି ଆମର୍ ଗାଁନେ। ତ ଇଟା ଆମେ ପହଞ୍ଚା ପହଞ୍ଚି ହେଇଗଲୁନ ଆମର୍ ଫିଲ୍ଡକେ। ଆଉ ଇଟା ଗୁଟେ ଆମ୍ ଗଛ୍ ଅଛେ ଇନେ। ତାପରେ ଇଟା ହଉଛେ ଆମର୍ ଫିଲ୍ଡ ଅଛେ, ବହୁତ ବଢ଼ିଆ ଫିଲ୍ଡ ଅଛେ। ତାପରେ ଇଟା ଯେନ୍ ଦେଖି ପାରୁଛ, ଯେନେ କି ସମ୍ ଅଛେ, ସେଟା ଆମର୍ ପିଚ୍, ଯେନେ କି ଆମେ କ୍ରିକେଟ୍ ଖେଲସୁଁ। ଆଉ ଦେଖ, ଇନେ ତାର୍ ସିଆଡ଼େ ଟିକେ ନଦୀଟେ ଅଛେ ବହୁତ ବଡ଼ଟା। ଆଉ ଇନେ ତୁମେ ଏନ୍ତା ଏକ୍ସରସାଇଜ୍ ଫେକ୍ସରସାଇଜ୍ କରି ପାରବ। ଏଇଟା ଗୋଟେ ଦାଦାଟେ ଠିଆ ହେଇଛନ୍। ଏଇଟା ଜଷ୍ଟ ଆମ ଗାଡ଼ି ଏ, ଯେନ୍ଥି ଆମେ ଆସ୍ଲୁ। ଆଉ ଏଇଟା ହଉଛେ ଗୁଟେ ଗଛ୍ ଏ, ଯେନ୍ଥି କି ଭଲ୍ ଭ୍ୟୁ ଆଏସି ଇନୁ। ତ ଆମେ ଇ ରାସ୍ତାନୁ ଏଖେନ୍ ଜଷ୍ଟ ଆଇଲୁ, ଆଉ ଏଇଟା ଜଷ୍ଟ ଆମେ ପହଞ୍ଚିଲୁ ଆମର୍ ଖେଲ୍ ପଡ଼ିଆ ନେକି। ଆଉ ତ ଏଖେନ୍ ଦାଦା ହେରା ଆସ୍ବେ ନିହା ଆସନ୍। ତ ଏଖେନ୍ ଇନେ ଗୁଟେ ପ୍ଲେୟାର୍ ଆଇଛନ୍, ଯେନ୍ଟା କି ହଉଛେ ମୋର୍ ସାଙ୍ଗ୍ ଏ, ତାର୍ ନାଁ ହଉଛେ ରୋହିତ ଶର୍ମା, ଆମେ ଜଷ୍ଟ କହେସୁଁ ତାକେ, ନିହେଲେ ତାର୍ ନାଁ ହଉଛେ ଶ୍ଲୋକ। ଆଉ ଇନେ ଅଛନ୍ ମୋର୍ ଦାଦା, ଯେନ୍ତା ତାଙ୍କର୍ ନାଁ ହଉଛେ ସାବନ୍। ଲେକିନ୍ ଆମେ ଇନେ କ୍ରିକେଟିଂ କରସନ୍, କ୍ରିକେଟିଂ କରଲେ ଆମେ ବୋଲିଂ କରୁଥିଲେ, ଜଷ୍ଟ ସେଟା ଧରଲି କ୍ୟାଚ୍ଟେ। ଆଉ ତାପରେ ଏଇଟା ଅଛନ୍ କିପର୍ ଆମର୍ ରୋହିତ ଶର୍ମା, ଆଉ ବ୍ୟାଟିଂ କରୁଛନ୍ ସାବନ୍, ଆଉ ବୋଲିଂ କରୁଥିଲି ମୁଇଁ। ତାପରେ ଏଖେନ୍ ଇଟା ମୋର୍ କିପିଂ ଟାଇମ୍ ପଲେଇ ଆସ୍ଲା, ହେଥିର୍ଲାଗି ମୁଇଁ ଇଦି ପଲେଇ ଆଇଲି। ଏଖେନ୍ ତାପରେ ଏଖେନ୍ ବୋଲିଂ ଆଉ ବ୍ୟାଟିଂଟା ଶୁରୁ ହେବା। ତ ଆମର୍ ଖେଲ୍ ପଡ଼ିଆକେ ଦେଖିକି ତୁମକେ କେନ୍ତା ଲାଗଲା, କମେଣ୍ଟ ଥି କହେବ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ତ ଏତ୍କି ନ ରହିଲି, ଧନ୍ୟବାଦ, ଜୟ ଜଗନ୍ନାଥ।